ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ମୁଇଁ ଅଞ୍ଜଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ ଅଞ୍ଜଲି ଓଡ଼ିଶା ବ୍ଲଗ୍‌ରେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ, ବହୁତ ଖୁସ୍ ଥିବେ, ସ୍ୱସ୍ଥ ଥିବେ, ମସ୍ତ ଥିବେ। ଆମେ ବି ଭଲ୍ ଅଛୁଁ। ବାକି ନିନିକେ ଟିକେ ଆଜି ଭଲ୍ ନାଇଁ ଲାଗ୍‌ବାର୍, ଯେନ୍ଟାକି ସେ ଶୁଇଛେ। ଆଉ ହେନ୍ତା କିଛି ବି ନାହିଁ, ହେନ୍ତା ଜଷ୍ଟ ଟିକେ ଭଲ୍ ନାଇଁ ଲାଗ୍‌ବାର୍ କହେଲା ଆଉ ଶୁଇଛେ। ଆଉ ଆଜି ସକାଲର୍ କାମ୍ ସରିଯାଇଛେ, ନାସ୍ତା ପତର୍, ଗଧା ପଧା ସବୁ କାମ୍ ସରିଗଲାନ। ତ ଇହାନି କର୍ମା ରନ୍ଧା ବଢ଼ା, ରନ୍ଧା ବଢ଼ା କାମଟା ଖାଲି ବାକି ଅଛେ। ତ ଠିକ୍ ଅଛେ, ଆଜି ମୁଇଁ କାଣା ବନାମି ଯେ ଆପଣଙ୍କ ସାଙ୍ଗେ ସେୟାର କରମି। ଆଉ ଏଇଟା କିଛି ଟିକେ ସାମାନ ଟିକେ ଆନିଛନ୍, ମାନେ ଚିନି ଚୁନା ଏନ୍ତା ଯାହା ପତି ସରିଯାଇଥିଲା, ତ ସେଟା ଟିକେ ରଖା ରଖି କରିନେମା, ତାପରେ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ମୁଇଁ ଯାଣା ବି କରମି ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଆପଣମାନଙ୍କୁ ଆଉ ଗୋଟେ କଥା କହେବାର୍‌କେ ଚାହୁଁଛେ, ଯେନ୍ଟାକି ମୁଇଁ ଚାରିଟା ନମ୍ବର ପ୍ରତି ଭିଡ଼ିଓରେ କହିଥିଲି ଆସ୍ବା ବୋଲି, ଚାରିଟା ନମ୍ବର ଆସୁଛେ। ଆଉ ଲୋକ୍ ବି ହେନ୍ତା ସ୍କ୍ରିନସଟ୍ କରିକି କେତେ ଜଣ ମତେ ପଠେଇଛନ୍। ଆଉ ଜଣକରଟା ମୁଇଁ ଆଜି ସେୟାର କରିନେଇଛେ ମୋର୍ କମ୍ୟୁନିଟିରେ, ଯାହା ଚ୍ୟାନେଲ୍‌ର ନାଁ ହେଲା ଓଡ଼ିଆ ଝିଅ ସୋନା, ସେମାନଙ୍କର ସେ ତାକରଟା। ତ ମୁଇଁ ଯେନ୍‌ମାନେ ନୁହେଁ ଦେଖନ୍, କମ୍ୟୁନିଟି ଯାଇକି ଚେକ୍ କରିପାରବେ ମୋର୍ କମ୍ୟୁନିଟିକେ ଯାଇକି। ତ ଠିକ୍ ଅଛେ, ଯେନ୍‌ମାନେ ଚାହେଁବେ ସ୍କ୍ରିନସଟ୍ କରିକି ଇନଷ୍ଟାଗ୍ରାମରେ ପଠେଇ ବି ପାରବେ। କେତେ ଜଣ କହୁଥିଲେ କି ଆମେ କିଛି ବୁଝି ନାଇଁ ପାରବାର୍ ଆଉ ମାନେ କେନ୍ତା କାଣା ବୋଲି କହୁଥିଲେ। ତ ମୁଇଁ କହିଦଉଛେଁ, ଯେନ୍‌ମାନେ ମୁଇଁ ପ୍ରତି ଭିଡ଼ିଓରେ ଚାରିଟା ଲେଖାଏଁ ନମ୍ବର ଆସ୍ବା ବୋଲି କହିଛେଁ, ପ୍ରତି ଭିଡ଼ିଓରେ ଆସ୍ବା, ଦେଖିପାରବେ। ଆଉ ସେ ଚାରିଟା ନମ୍ବରକେ ସ୍କ୍ରିନସଟ୍ କରିକି ମୋର୍ ଇନଷ୍ଟାଗ୍ରାମରେ ପଠାବାର୍ ଲାଗି କହିଛେଁ। ଯେନ୍‌ମାନେ ବି ପଠାବେ, ଯେନ୍ ତିନ୍ ଚାର୍ ଜଣ, ପାଞ୍ଚ ଜଣ, ଯେତ୍‌କି ଜଣ ବି ପଠାନ୍, ମାନେ ସମସ୍ତଙ୍କଟା ତ ସେୟାର କରି ନାଇଁ ହୁଏ ନା, ମାନେ ସେଥିର୍ଲାଗି ମୁଇଁ ନମ୍ବରିଂ ସିଷ୍ଟମ୍ କରିଛେଁ। ଗୁଟେ ଟାଇମ୍‌ଟେ ରଖିଛେଁ, ସେ ଟାଇମ୍ ଭିତରେ ନା ଯାହାରଟା ବି ଆସ୍ବା, ସେତ୍‌କି ଟାଇମ୍ ଭିତରେ ଯାହାରଟା ବି ଆସ୍ବା ନା, ମୁଇଁ ସେମାନଙ୍କରଟା ଆର ଦିନ କମ୍ୟୁନିଟିରେ ସେୟାର କରିନେମି ବୋଲି କହିଥିଲି। ତ ଠିକ୍ ଅଛେ, ଯାହାରଟା ବି ମୁଇଁ ସେୟାର କରିମି ଆର ଦିନ ଭିଡ଼ିଓରେ ସିଓର କହେମି ନା, କହି ନଉଛେଁ। ତ ଠିକ୍ ଅଛେ, ଯଦି ଫିର୍ ବି ବୁଝି ନାଇଁ ପାରଲେ ଆଉ କାଁ କହେମି, ଯେନ୍‌ମାନେ ବି ବୁଝି ପାରୁଥିବେ ନାଇଁ କେଁ ପଠାବେ। ତ ଠିକ୍ ଅଛେ, ଆଜିର ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆଉ ମୁଇଁ କାଣା କର୍ମି ଯେ ବି ଆପଣଙ୍କ ସାଙ୍ଗେ ସେୟାର କରୁଛେଁ। ଯଦି ମୋର୍ ଭିଡ଼ିଓକେ ଏତ୍‌କି ତକ୍ ସବସ୍କ୍ରାଇବ୍, ଲାଇକ୍ ନାଇଁ କରନ୍, ପ୍ଲିଜ୍ ଲାଇକ୍ କରିନଉନ୍ ଆଉ ସବସ୍କ୍ରାଇବ୍ ବି କରିନଉନ୍। ପାଖେ ଥିବା ବେଲ୍ ବଟନ୍‌କେ ସବସ୍କ୍ରାଇବ୍ କରିକି ପାଖେ ଥିବା ବେଲ୍ ବଟନ୍ ପ୍ରେସ୍ କରିନଉନ୍, ଅଲ୍‌କେ ସିଲେକ୍ଟ କରୁନ୍, ଯେନ୍ଟାକି ଯେତ୍‌କି ବି ନୂଆ ନୂଆ ଭିଡ଼ିଓ ବନାମି, ଅପଲୋଡ଼ କରମି, ଆପଣମାନଙ୍କ ପାଖେ ନୋଟିଫିକେସନ୍ ପହଞ୍ଚିଯିବା। ତ ମୋରଟା ବୋଲି ନାଇଁ, ଯାହାରଟା ବି ସବସ୍କ୍ରାଇବ୍ କରବେ, ଅଲ୍‌କେ ସିଓର ଦବାବେ। କାଏଁକରି ଅଲ୍‌କେ ଦବାବେ ଭୁଲି ଯାଉଛନ୍ ଆଉ ସବସ୍କ୍ରାଇବ୍ କଟି ଯାଉଛେ, ସେଥିର୍ଲାଗି କହୁଛେଁ। ତ ଠିକ୍ ଅଛେ, ଆଜିର ଭିଡ଼ିଓ କେନ୍ତା ଲାଗେ କମେଣ୍ଟ କରିକି ବତାବେ। ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ତ ମୁଇଁ କାଣା କରିଛେଁ ଯେ ଆପଣଙ୍କ ସାଙ୍ଗେ ସେୟାର କରିଛେଁ, ଠିକ୍ ଅଛେ। ତ ଦେଖମା କାଣା ଆନିଛନ୍ ଯେ। ଦେଖୁନ୍, ଏଟା ଚିନି ମାନେ ସରିଯାଇଥିଲା ମୋର୍, କହ ତ ସକାଲେ କହିଥିଲି ଆନବାର୍ ଲାଗି, ତ ଆନି ଦେଇଛନ୍। ଆଉ ତାପରେ ଦେଖୁନ୍, ଆମେ ବାଲାଜିର ଆନସୁଁ ବେଲେ ନାଇଁ କେଁ, ସରିଯାଇଛେ ବେଲେ ଏଟା ଛୋଟ ଗୋଟେ ଅଣା ହେଇଛେ, ତାଜାର ଅଣା ହେଇଛେ। ତେଲଟେ ଅଣା ହେଇଛେ। ସରିଯାଇଥିଲା କହ ତ ବେଲେ ମୁଇଁ କହିଥିଲି ଏଟା ଆନିଦେବାର୍ ଲାଗି, ତ ଆନିଦେଲେ ସକାଲୁ। ତ ଟିକେ ରଖିଦଉଁ। ଏହାନି ମୁଇଁ କାଣା ରାନ୍ଧମି ଆପଣମାନଙ୍କୁ ମୁଇଁ ଦେଖଉଛେଁ। ପୁରା ଦେଶୀ ମାନେ ସେମି ଅଛି କହ ତ, ମାନେ ପୁରା ଛୋଟ ଛୋଟଟା ଅଣା ହେଇଛି। ଆଉ ପୁରା ସେଥିର୍ ରେଟ୍ କାଣା କହବ, ବହୁତ ରେଟ୍ ଅଛି। ଆଉ ସେଥିର୍ ରେଟ୍ ଅଛି ପୁରା 50 ଟଙ୍କା। ପୁରା ଦେଶୀ ଅଛି, ଦେଶୀ ମାନେ ପୁରା ଦେଶୀ ସେମି ଆଉ ପୁରା ଫ୍ରେଶ୍ ଫ୍ରେଶ୍ ଅଛି ଦେଖୁନ୍। ମାନେ ଭଜା କଲେ ବହୁତ ବଢ଼ିଆ ଲାଗ୍‌ବା। ତ ଟିକେ ଏଇଟା ଭାଜ୍‌ମା, ସେମି ଭଜା କର୍‌ମା ଆଉ କି ନାଇଁ, ମାନେ ଛାନ୍‌ଲେ ବି ବହୁତ ବଢ଼ିଆ ଲାଗ୍‌ସି ଆଉ କି ନାଇଁ, ଭାଜ୍‌ଲେ ବି ବହୁତ ବଢ଼ିଆ ଲାଗ୍‌ସି। ଯେନ୍‌ଟା କି ଆମେ ବାରିଆଡ଼େ ଜଗେଇ ନଥିଲେ, ଦୁଇଟା ମଞ୍ଜି ଗଛ ହେଲେ କେତେ ଫଲୁଥିଲା, ହେନ୍ତା ଆମେ ଖାଉଥିଲୁ ସାହି ପଡ଼ିଶା ଦେଇକରି। ଏହାନି ନାଇଁ, ଏହାନି ଇନୁ ହୀରାକୁଦରେ ଏଟା 50 ଟଙ୍କା ମାନେ କେଜି ବାନ୍ଧି ଆସି ହେଗା ସୁର୍ କଲେ। ତ ଏଇଟା ମାନେ ଅନା ହେଇଛେ ଦେଖୁନ୍, ଅଧା କେଜି 25 ଟଙ୍କା ଦେଇକରି। ତ ଠିକ୍ ଅଛେ, କାଁ କର୍ମା, ବାହାରେ ରହିଲେ ସବୁ ଘିନିକି ଖାଇବାର୍ ପଡ଼ବା ନା। ତ ରାନ୍ଧମା ଏନେ, ଟିକେ ଭଜା କର୍ମା। ଆମେ କେନ୍ତି ଭାଜ୍ମି କି ଏଇଟା ଛାಣ್ମି ନହେଲେ ଭାଜ୍ମି, ଯେନ୍ଟା ବି କର୍ମି ଆପଣଙ୍କ ସାଙ୍ଗେ ସେୟାର କର୍ମି। ତ ଫ୍ରେଣ୍ଡସ୍, ଦେଖୁନ୍, ଆନି ସବୁ ସେମିକେ ଆନି ଟିକେ ସଫା କରିନେମା, ବାଛି ନେମା, ମାନେ ଯେନ୍ତା ସାଇଡ଼୍ ସାଇଡ଼୍ ଟିକେ ଚିର୍ ହେନ୍ତା ଥିସି, ସେ ଚିର୍ ମାନଙ୍କୁ ଅଲଗେଇ ନେବାର୍ ଅଛେ, ନହେଲେ ଖାଇଲା ବେଲେ ମଇଳା ଲାଗ୍ସି, ଭଲ୍ ନାଇଁ ଲାଗ୍ସି, ଚିରିଆ ଚିରିଆ ଲାଗ୍ବା। ତ ଏନ୍ତା ଗୁଟେ ଗୁଟେ କରି ସବୁକେ କରିନଉ। ତ ବହୁତ ବଢ଼ିଆ ସେମି ଏକା ଥିଲା, ଦେଖୁନ୍। ଏଟା ସବୁ ଗୁଟେ ଗୁଟେ ମୁଇଁ କରି ବି ଦେଲିନ। ଦେଖୁନ୍, ବହୁତ ସଫା ହେଇଯାଇଛେ, ପୁରା ସଫା କରି। ଆମ ଫାଲ୍ ଫାଲ୍ ବି ନା କରି ଗୁଟା ଗୁଟା ଅଛେ, ଦେଖିନଉନ୍। ଆଉ ଏଟାକେ ଏହାନି ବନାମା। ମୁଇଁ ଭାଜ୍ମି ବୋଲି ଭାବୁଥିଲି, ବାକି ଛାନି ନେମି। ମୁଇଁ ବହୁତ ଥର ଏନ୍ତା ଛାନିଛେଁ, ଛାନଲେ ବି ବହୁତ ବଢ଼ିଆ ଲାଗ୍ସି। ଯେନ୍ ମାନେ ନାଇଁ କରି, କରି ଦେଖୁନ୍ ଥରେ, ଖାଇ ଦେଖୁନ୍, ବହୁତ ବଢ଼ିଆ ଲାଗ୍ସି। ଏନ୍ତାକି ବନେଇ ଦେଖୁନ୍। ତ ଏଇଟା ଦେଖୁନ୍, ମୋର୍ ନନଭେଜ୍ ପାଉଡ଼ର ଥିଲା, ତ ନନଭେଜ୍ ପାଉଡ଼ର ଆଉ ମିର୍ଚା ମସଲା ଯାହା ବି ଦରକାର। ଦେଖୁନ୍, ବଟା ମସଲା ଆଜି ମୁଇଁ ନାଇଁ ଦେବାର୍, ଜଷ୍ଟ ମୁଇଁ ଏନ୍ତା ଜିରା ପାଉଡ଼ର, ହଲ୍ଦି ପାଉଡ଼ର ଆଉ ମିର୍ଚା ପାଉଡ଼ର ଦେଇ ଦେଇଛେଁ। ଆଉ ଯେତ୍କି ଦରକାର ନୁନ୍ ଦେଇକି ଏଟାକେ ଗୁଲି ନେମା। ବେଶୀ ପାଏନ୍ ଦେବାର୍କେ ନାଇଁ ପଡ଼େ, ଜଷ୍ଟ ଟିକେ ଏନ୍ତା ପାଏନ୍ ଦେଲେ ବି ହେଇଯାଏସି। ଆଉ ଇ ମସଲାରେ ବହୁତ ଟେଷ୍ଟି ଥିସି, ଯେନ୍ଟା ବି ଛାନଲେ ବି କି ଭାଜଲେ ବି, ଭାଜବାର୍ ବି ଟିକେ ପକେଇଦେଲେ ଭଲ୍ ଲାଗ୍ସି। ଭାଜବାର୍ ଯେନ୍ ଜିନିଷ୍ ବି ଭାଜବାର୍ ଥିବା ପକେଇଦେଲେ ଭଲ୍ ଲାଗ୍ସି। ଆଉ କଲର୍ ବି ବହୁତ ବଢ଼ିଆ ଆଏସି। ଦେଖୁନ୍, ମସ୍ତ ଅଛେ। ଆଉ ଦେଖୁନ୍, ହାନି ହେଇଗଲାନ, ଗୁଲି ନେଲିନ, ଏଟାକେ ସବୁକେ ମିଶେଇ ନେଇଛେଁ। ତ ଏହାନି ଦେଖୁନ୍, ଏତ୍କି ଏକା, ବେଶୀ ପାନି କରିନେବା ବେଲେ ବି ଭଲ୍ ନାଇଁ ହେସି। ତ ଏହାନି ସବୁ ସେମିକେ ଏଥି ଦେଖୁନ୍ ଗୁଲେଇ ନେମା ବେଲେ ଭଲସେ ପୁରା ମିଶେଇ ନେମା। ଦେଖୁନ୍, ଆଉ ଟିକେ ଛାନଲେ ନା ବହୁତ ବଢ଼ିଆ ହେସି, ଭଲ୍ ଲାଗ୍ସି। ଯେନ୍ ମାନେ ବି ସେମିକେ ଛାନି କରି ନାଇଁ ଖାଇ, ଖାଲି ଭାଜିଛନ୍ ନା, ଥରେ ଛାନିକି ଖାଇ ଦେଖୁନ୍, ବହୁତ ବଢ଼ିଆ ଲାଗ୍ସି, ମସ୍ତ ଲାଗ୍ସି। ତ ଦେଖମା, ଏନ୍ତା ଗୁଟେ ଗୁଟେ କରି ତେଲ୍ରେ ପକେଇନେମା ଏନ୍ତା। ଦେଖୁନ୍, ତେଲ୍ ବି ଗରମ୍ ହେଇଯାଇଥିଲା ଆଗରୁ, ତ ଗୁଟେ ଗୁଟେ ଏନ୍ତା ଛାନି ନେମା। ଦେଖୁନ୍, ହେଇଗଲାନ, ଏହାନି ଦେଖି ଓଲଟେଇ ନେମା। ଓଲଟେଇ ନେମା, ଓଲଟି ପୁଲଟି କରି ପୁରା ଟିକେ ଲାଲ୍ ହେବା ତକ୍ ଟିକେ ଛାନମା। କାଁ କରି ବୋଇଲେ ଟିକେ ମାନେ ଏନ୍ତା କଡ଼ା ପାଗ କଲେ ବେଶୀ ଭଲ୍ ଲାଗ୍ସି, କୁଡ଼ୁମ୍ କୁଡ଼ୁମ୍ କର୍ସି ଆଉ ବଢ଼ିଆ ଲାଗ୍ସି। ତ ଦେଖୁନ୍, ହେଇଗଲାନ, ଆଉ ନାନୀ ମୁଇଁ ଏଟାକେ ଛାନି ନଉଛେଁ। ଦେଖୁନ୍, ଛାନିକି ଆନି ଆସୁଛେଁ ସବୁକେ। ଆଉ ଇଏ ବି ଆସ୍ଲେନ ଖାଇବାର୍ ଲାଗି, ଆଉ ହେଇଗଲାନ ଟାଇମ୍, 1 ବାଜିଗଲାନ। ଆଉ ଏଟା ପୁରା ସାଙ୍ଗେ ସାଙ୍ଗେ କରିକି ସାଙ୍ଗେ ସାଙ୍ଗେ ଖାଇଲେ ଭଲ୍ ଲାଗ୍ସି, ରଖିଦେବେ ବେଲେ ଭଲ୍ ନାଇଁ ଲାଗ୍ସି, ପୁରା ତାମାନେ ସେଲକେଇ ଯିବା ଆଉ ଟେଷ୍ଟ ନାଇଁ ଲାଗେ। ତ ଦେଖୁନ୍, ଏହାନି ଏଟା ହେଇଗଲାନ। ସେମ୍ ପ୍ରୋସେସ୍ରେ ଆଉ ଥରେ ଏନ୍ତା ଗୁଟେ ଗୁଟେ କି ସବୁକେ ମୁଇଁ ଛାନି ନେମି। ଆଉ ବେଶୀ ତ କରବାର୍ ନାଇଁ ପଡ଼େ, ଯେନ୍ ଜିନିଷ୍ ବି କଲେ ମୁଇଁ କମ୍ କମ୍ କର୍ସି, ଆମେ କମ୍ ଲୋକ୍ ଅଛୁଁ ବୋଲି। ଦେଖୁନ୍, ଏତ୍କି ଏହାନି ହେଇଗଲା, ମାନେ ମସଲା ବି ଟିକେ ଦେଖୁନ୍ ବଞ୍ଚି ଯାଇଛେ। କେତେ କମ୍ ପାଉଡ଼ର ଗୁଲିଥିଲି, ଫିର୍ ଭି ବଞ୍ଚିଗଲା। ଆଉ ଲାଇନ୍ଟା ବି ଦେଖୁନ୍ ପଲେଇ ଯାଇଛେ। ତ ମୁଇଁ ଆଉ ଭାବଲି ଲାଇନ୍ ତ ନାଇଁନ, ଆଉ କେତେ ଟାଇମ୍ ତକ୍ ଆଉ ଜୁଗ୍ମି ବେଲି, ଆଉ ଲାଇନ୍ ନାଇଁ ଥାଇ ବି ଅନ୍ଧାର ଅନ୍ଧାର ସବୁ କରିଦେଇଛେଁ। ଦେଖୁନ୍, ପୁରା ଅନ୍ଧାର ଦୁସୁଥିଲା। ଆଉ ଏହାନି ଦେଖୁନ୍, ହେଇଯାଇଛେ ପୁରା ରେଡି ଆମର୍ ସେମି ଛଣା। ଦେଖୁନ୍, କେନ୍ତା ହେଇଛେ ଯେ ବତାବେ। ହଁ, ସେମି ଛଣା ନାଇଁ, ଦେଖୁନ୍, ପୁରା ହେଇଛେ ରେଡି। ବାକି ଲାଇନ୍ ନାଇଁନ, ଲାଇନ୍ ପଲେଇଗଲା। ଆଉ ପଲେଇଗଲା, ଲାଇନ୍ ତ ନାଇଁନ, ପଲେଇଗଲା, ଯାଉଛେ ଆଉଛେ, ଏନ୍ତେ ବି ଅନ୍ଧାର ହେଇଛେ। ଦେଖୁନ୍, ଆଉ କେତେବେଲେ ଡାକ୍ମି ହେଲେ, ହେଥିର୍ଲାଗି ଅନ୍ଧାର ଦୁସୁଥାଉ ପଛେ କରିନଉଛେ। ରେଡି ହେଇଛେ। ତ ଆଜିର ଭିଡ଼ିଓକେ ଏତ୍କିରେ ଏଣ୍ଡ କରିଦଉଛେଁ। ଆଜିର ସେମି ଛଣା କେନ୍ତା ଲାଗଲା ଯେ ବତାବେ। ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନା ଭୁଲବେ। ଫିର୍ ମିଲମା ଗୋଟେ ନେକ୍ସଟ ଭିଡ଼ିଓରେ। ବାଏ।